ହ୍ୟାଲୋ, ହାଏ ବଡ଼ ବଡ଼ଖା ସାନ୍ଟା ମାନେ, ସକାଲୁ ସକାଲୁ ଆମର୍ ଘରର୍ ପରିବାରର ସଦସ୍ୟଗଣ ମାନେ ରେଡ଼ି ଫେଡ଼ି ହେଇକରି ବାହାରି ପଡ଼ିଛନ୍ ଭେଇମାନେ ଚୁଭାପାଲି ବିହାଘରକେ। ତାଙ୍କର୍ ପଛେ ପଛେ ମୁଇଁ ବି ରେଡ଼ି ରୁଡ଼ା ହେଇଯାଏସିଁ, ହିରୋ ହୁରା ଟିକେ ବନି ଯାଏସିଁ, ବାହାରି ପଡ଼ସିଁ ବିହାଘର୍ ଆଡ଼େ। ତାପରେ ପହଞ୍ଚି ଯାଏସିଁ ଚୁଭାପାଲିକେ। ପହଞ୍ଚିକରି ଦେଖସିଁ ଯେ ଯେନ୍ ପ୍ରକାର ନୃତ୍ୟ ହଉଥିସି, କାଣା କହେବ, ଦେଖିକରି ମୁଇଁ ହେଇଯାଏସିଁ ହତ୍। ତାପରେ ଭାବସିଁ ଟିକେ ଭିଡିଓ ଫିଡିଓ ବନେଇ ପକାମି। କାଁ ହେଲା ଯେ ବେଲେ ଆଜକା ହଲ୍ଦି ବି ଥିସି ଆଉର୍ ରିସେପସନ୍ ବି ଥିସି। ଯେନ୍ ପ୍ରକାର ନାଚି ହଉଥିସି ଯେ କାଣା କହେବ, ତମେ ବି ଦେଖି ପକ ଟିକେ। ତାର୍ ପରେ ପଲେଇ ଆଏସି ନାସ୍ତା ଟିକେ କରବାର୍ ଲାଗି। ନାସ୍ତା ନୁସ୍ତି କରି କରି ପଲେଇ ଆଏସି ମୁଇଁ ରିସେପସନ୍ ଏରିଆକେ। ଦେଖି ପକାସିଁ ଦୁଲ୍ହା ଦୁଲ୍ହନ୍ ରେଡ଼ି ଥିସନ୍। ତାପରେ ତାଙ୍କର୍ ସାଙ୍ଗେ ଟିକେ ଭେଟ୍ ଘାଟ୍ ହେଇଯାଏସି। ଭେଟ୍ ଘାଟ୍ ହେଇ ସାରଲା ପରେ ଭେଇମାନେ, ମତେ ଟିକେ ଭୋକ୍ ଲାଗୁଥିସି ବେଲେ ପଲେଇ ଆଏସି ଖାଏବାର୍ ଲାଗି। ଆସିକରି ଦେଖସିଁ ଯେ ମୋର୍ କାକାମାନେ, ମୋର୍ ଦାଦାମାନେ ଖାଏବାର୍ ଲାଗି ବସିଥିସନ୍। ତାଙ୍କର୍ ସାଙ୍ଗେ ବସି ପଡ଼ସିଁ ଖାଏବାର୍ ଲାଗି। ଖେଇ ଖୁଆ କରି ଭାବସିଁ ମୁଇଁ ଟିକେ ଭିଡିଓ ଫିଡିଓ ବନାମି, ଆଉ ଯେନ୍ତା ବାହାରିଥିସି ଭିଡିଓ ବନାବାର୍ ଲାଗି, ଭେଟି ପକାସିଁ ଆମର୍ କଟିଆ ବେଚୁକେ, ଆଉ ମୋର୍ କଲିଆ ଭଞ୍ଜାକେ। ଇମାନେ ଯେନ୍ ପ୍ରକାର ଖାନା ଖଉଥିସନ୍ ଆର୍ ଭୁରକୁଟି କରୁଥିସନ୍, କାଣା କହେବ ଇମାନଙ୍କର ଭୁରକୁଟିକେ। ଇମାନଙ୍କର ଭୁରକୁଟିକେ ଦେଖିକରି ମୁଇଁ ହେଇଯାଏସିଁ ହତ୍। ଖେଇ ପିଇ ସାରଲା ପରେ ଆମେ ବାହାରି ପଡ଼ସୁଁ ଭେଇମାନେ ଆମର୍ ଘର୍ ଆଡ଼େ। ଆଜିର ଲାଗି ଏତ୍କି ଏନ।